ଇଟା ପ୍ରାଇସ୍ ମାନେ କାଣା ରହେବା? 1600। ମାତ୍ର? ମାତ୍ର 1600। ପୁରା ଧମାକେଦାର ପ୍ରାଇସ୍‌ରେ ଦେଖୁନ୍, 1600 ଟଙ୍କାରେ ଦେଖୁନ୍, ଆପଣମାନେ ବିଶ୍ୱାସ ନାଇଁ କରି ଦେଖୁନ୍, ବେଙ୍ଗଲୋରୀ ଟିସୁ ଆପଣମାନେ ଘିନି ପାରବେ, ଯେନ୍ଟା କି ଆପଣମାନେ ପିନ୍ଧିଥିବେ ବେଲେ ଫୁଲ୍ ଟିସୁ ଲେଖା ଲାଗ୍ବା ସମ୍ବଲପୁରୀର। ଲେକିନ୍ ଦେଖୁନ୍, କେତେ କମ୍ ହେଇଛେ। ଆପଣମାନେ ବହୁତ ଲୋକ କମେଣ୍ଟରେ ପଚାରୁଛନ୍, ତାଙ୍କର ପିନ୍ଧଲା ଶାଢ଼ୀ କେତେ ବୋଲି। ଇ ଶାଢ଼ୀଟା ବି ଅଛେ ନା, ଆଭେଲେବଲ୍ ଅଛେ ନାଇଁ? ଆଭେଲେବଲ୍ ତ ନାଇଁ ନା, ଅର୍ଡର ହେଇଛେ, ଯେ ବି କହେବେ ମିଲିଯିବା। ବହୁତ ଜଲଦି ଆସିବା। ଏଟାର ପ୍ରାଇସିଂ କାଣା ରହେବା? 8 ଦିନ ଭିତରେ 2000। 2000 ରହିଯିବା। ଦେଖୁନ୍, ଇ ଶାଢ଼ୀଟା ବି ଯଦି ଆପଣମାନେ ମଗାବାର ଲାଗି ଚାହୁଁଛନ୍, 2ରୁ 4 ଦିନ ଭିତରେ ପହଞ୍ଚିବା, ଅର୍ଡର ହେଇସାରିଛେ। ଏଇଟା ଦେଖୁନ୍, ଏଟାର ପ୍ରାଇସ୍ 2000 ଟଙ୍କା। ତାରପରେ କଲର ଅପସନ୍ ମାନେ ବି ପଲେଇ ଆଇବା। କଲର କମ୍ବିନେସନ ଭିତରେ ଅଛନ୍, ବହୁତ ଧୁରିଆ ନୁ ଆଇଛନ୍ ବୋଲି ମୁଇଁ ଶୁନିଲି, ତାଙ୍କୁ ଟିକେ ପଚରାବା। ତ ଆଜ୍ଞା, ଆପଣ କେନୁ ଆସିଥିଲେ? ଆମେ ବଲାଙ୍ଗୀର ଜିଲ୍ଲା ସଇଁତଲା। ସଇଁତଲାରୁ ଆସିଥିଲେ ଆପଣ। ଏବେ ଆମର ଭିଡିଓ ଦେଖିକି ଯାଇଥିଲେ ନାଇଁ? ଆପଣଙ୍କର ଭିଡିଓ ଦେଖିକରି, ରେମୁଣ୍ଡା ଭିଲେଜ। ଦେଖୁନ୍, ଆଉ ବହୁତ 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 ଧନ୍ୟବାଦ। ଆଉ ଆଜିକା ଏ ଶାଢ଼ୀ ମାନେ ଦେଖିଲେ ବଢ଼ିଆ ପସନ୍ଦ ଲାଗୁଛି କି ନି? ଭଲ ଲାଗୁଛି। ରେଟ୍ ମାନେ କେନ୍ତା ରହୁଛି? ରେଟ୍ ମାନେ ଚିପ୍ ରେଟ୍ ଅଛି, ବହୁତ ବଢ଼ିଆ ଲାଗୁଛି। ଏତ୍କି ଦୁରିଆରୁ ଆମର ପୁଷାବା ତ? ପୁଷାବା, ପୁଷାବା। ଦେଖୁନ୍, ଆପଣମାନେ ବି ଆସିକିରି ଏନ୍ତା ବସିକିରି ନେଇପାରବେ। ଦେଖୁନ୍ କଲେକ୍ସନଟା। ଆଉ ଦେଖୁନ୍, ଏଟା ୟେଲୋ ଉପରେ। ୟେଲୋରେ ଏଟା କାଣା କାମ ହେଇଛେ କି ଜାନି? ମାଛ ଧଡ଼ିରେ ଅଛେ। ସିଲ୍କ। ଛୋଟ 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 କାମ ଅଛେ, ହଁ। ଛୋଟ ଛୋଟ ପ୍ରିଣ୍ଟ, ପୁରା ଭରି ଭରି କାମ ହେଇଛେ। ଭରି ଭରି କାମ ହେଇଛେ। ଚଢ଼େଇ ଚଢ଼ା ଦେଖିକରି ପୁରା ବଢ଼ି ସାରା କାମ ଅଛେ। ଦେଖୁନ୍ କେତେ ବଢ଼ିଆ ନୂଆ ଡିଜାଇନ ଟା। ଦେଖୁନ୍, ଏଟା ଆଞ୍ଚଲ ବି ଦେଖୁନ୍। ବଢ଼ିଆ ଲାଗୁଛେ ବି। ନ୍ୟୁ କଲରଟା ବି, ମାଛ ଧଡ଼ି କଲରରେ ଅଛି। ବଢ଼ିଆ ଲାଗୁଛେ ଶାଢ଼ୀଟା ବି। ଏଟାର ପ୍ରାଇସ୍? 5300। ମାତ୍ର 5300। ଦେଖୁନ୍ କେତେ ବଢ଼ିଆ। ହଁ, ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜିକା ଫେର୍ ଥରେ ପହଞ୍ଚି ଗଲି ନୂଆ ଶିବାନୀ ମେହେର ନାନୀଙ୍କର ଦୁକାନକେ, ଯେନ୍ଟା କି ସମ୍ବଲପୁର ନନ୍ଦପଡ଼ାରେ। ଆପଣମାନେ ତାଙ୍କରନୁ ସମ୍ବଲପୁର ଶାଢ଼ୀ ଦେଖବାର୍ ଲାଗି ବହୁତ ପସନ୍ଦ କରସନ୍। ଆଉ ଆଜିକା ଏକ୍ସକ୍ଲୁସିଭ କଲେକ୍ସନ ପହଞ୍ଚି ଯାଇଛେ ବିହାଘରିଆ ସ୍ପେଶାଲ, ଯେନ୍ଟା ମାନେ ଆପଣମାନେ ଇହାଦେ ଦେଖବେ, ଦେଖୁନ୍ ସାରି ଘିନବାର ମନ ଲାଗ୍ବା। ତ କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସ୍ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ୍ ଦେଖୁନ୍, ବହୁତ କ୍ୱାଲିଟି ବାଲା, ବହୁତ ପୁରା ଇନଫରମେଟିଭ ଭିଡିଓଟେ ହେବା। ତ ଚାଲୁନ୍, ଭିଡିଓକେ ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା ସମ୍ବଲପୁରରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ଆଗରୁ ଆପଣଙ୍କୁ ପହଲା ଦେଖେଇ ଦଉଁ ଦୁକାନର 360 ଭ୍ୟୁଟେ। ଦେଖୁନ୍, ଆପଣମାନେ ଯଦି ଆସୁଛନ୍ ଦୁକାନକେ, କିଛି ଏନ୍ତା ପ୍ରକାରର ଆପଣମାନେ ଦେଖବାର୍ ଲାଗି ପାଇବେ। ଦେଖୁନ୍, କେତେ ବଢ଼ିଆ ସବୁ ସଜା ହେଇଛେ, କେତେ ବଢ଼ିଆ ହ୍ୟାଙ୍ଗିଂ କରାହେଇଛେ। ଇଆଡ଼େ ଦେଖୁନ୍, କଟନ ଶାଢ଼ୀର କଲେକ୍ସନ। ଇଆଡ଼େ ଦେଖୁନ୍, କେତେ ସାରା କଲେକ୍ସନ ଆଭେଲେବଲ୍ ଅଛେ ପାଟର ନେଇକରି। ଇଆଡ଼େ ଦେଖୁନ୍, କଟନ ଶାଢ଼ୀର ପୁରା ବହୁତ ଭୟଙ୍କର କଲେକ୍ସନ, ପୁରା ଗୁଦାମ ଘରନୁ ଜିତି ଯିବା ଯେତ୍କି ସାରା କଲେକ୍ସନ ଅଛେ ଆଭେଲେବଲ୍। ଆପଣମାନେ ଏନ୍ତା ବସିକରି କେତେ ବଢ଼ିଆ ସେ ସବୁ ଦେଖିପାରବେ। ତ କେନ୍ତା ଶାଢ଼ୀ ଅଛେ, କାଣା ଅଛେ, ଯାଉ ତାଙ୍କନୁ ପଚରାମା। ତ ନାନୀ, ଫେର୍ ସ୍ୱାଗତ ଆମର ଚ୍ୟାନେଲରେ। ନମସ୍କାର, ଜୟ ମା ସମଲେଇ। ଆପଣଙ୍କର ନାଁ ଆଉ ଦୁକାନର ନାଁ ଫେର୍ କହିଦଉ, ଆଉ ଆଡ୍ରେସଟା କହିଦଉ। ଆଡ୍ରେସଟା ତ ଆମର ସମ୍ବଲପୁର ନନ୍ଦପଡ଼ା। ହଁ। ଆଉ ଦୋକାନର ନାଁ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ହଁ। ଆଉ ମୋର୍ ନାଁ ଶିବାନୀ ମେହେର। ଦେଖୁନ୍, ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ବହୁତ ଲୋକ ରେମୁଣ୍ଡା ବୋଲି ଭାବସନ୍, ଲେକିନ୍ ରେମୁଣ୍ଡା ନୁହେଁ ଯେ, ସମ୍ବଲପୁର ନନ୍ଦପଡ଼ାରେ ହିଁ ତାଙ୍କର ଦୁକାନ ଅଛି, ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ସମଲେଶ୍ୱରୀ ମନ୍ଦିରନୁ ମାତ୍ର 1ରୁ 1.5 କିଲୋମିଟର ହେବା। ଆଉ ରେଲୱେ ଷ୍ଟେସନନୁ ମାତ୍ର 2 କିଲୋମିଟର। କନେକ୍ଟିଭିଟିର ବହୁତ ବଢ଼ିଆ ସୁବିଧା ଅଛି, ପାର୍କିଂର ବି ବହୁତ ବଢ଼ିଆ ସୁବିଧା ଅଛି। ସେଟା ଆପଣମାନେ ଦୁକାନକେ ଆସିଲେ ବହୁତ ବଢ଼ିଆ ସେ ଆସିକି ଦେଖିକି ନେଇପାରବେ। ଏଇଟା ତ ଯେନ୍ ଦୁକାନକେ ଆସିବେ, ଯେନ୍ ଅନଲାଇନ ମଗାଇଲେ ବି ପଠାବେ ନାଇଁ? ଅନଲାଇନ ବି ହେବା ଆଜ୍ଞା। ଅନଲାଇନ ବି ସ୍କ୍ରିନଶଟ ନେଇକିରି ଦେବେ, ଯେନ୍ ନମ୍ବରଟା ଦିଆହେଇଛି ସେଥିରେ ଦେବେ। ସ୍କ୍ରିନଶଟଟା ପଠାବେ, ଆଡ୍ରେସ ପେମେଣ୍ଟ ହେଲା। ଆଡ୍ରେସ ପେମେଣ୍ଟ ହେଲା ବାଦ ହୋମ ଡେଲିଭରି ହେଇଯିବା। ଯେନ୍ କେ ହେଲେ ବି ଆପଣଙ୍କୁ ଅଲ୍ ଇଣ୍ଡିଆ ଡେଲିଭରି। ଅଲ୍ ଇଣ୍ଡିଆ ଡେଲିଭରି 2ରୁ 3 ଦିନ ଭିତରେ ପହଞ୍ଚି ଯିବା। ତ ଆଜି କେନ୍ କେନ୍ ଭେରାଇଟି ଦେଖମା ଶାଢ଼ୀ? ଆଜିକା ସ୍ପେଶାଲି ଏଇଟା ଦେଖମା। ସ୍ପେଶାଲି? ଯେନ୍ଟା ଟିସୁ, ଆମର ଏଇ ଯେନ୍ ପଞ୍ଚମକଲିର ଟିସୁ ଆସିଛି, ବେଙ୍ଗଲୀ ଟିସୁ। ସବୁ ପ୍ରକାର ଟିସୁ କଲେକ୍ସନ। ସବୁ ପ୍ରକାର ଦେଖମା ଏଇଟା। ତ ଆଉ 6000 ଭିତରେ ଦେଖମା। 6000 ଭିତରେ ଆଜିକା ଦେଖମା। ତ ଯାଉ, ବିନା ଡେରି ଷ୍ଟାର୍ଟ କରମା ଆଉ ଦେଖମା। ଆଜି ଷ୍ଟାର୍ଟିଂରେ ଦେଖମା ଟିସୁର, ହଁ। ତାରପରେ ସମ୍ବଲପୁରୀ ଦେଖମା 6000 ଭିତରେ। 6000 ଭିତରେ ସେଟା କମ୍ ରେଞ୍ଜର, ଯେହେତୁ ଡିମାଣ୍ଡିଂ ବିହାଘରିଆ ସିଜନ। ବିହାଘରିଆ ସିଜନ ହେ, ବ୍ୟବହାର ଦେବାର ଲାଗି କମ୍ କମ୍ ରେଞ୍ଜରେ ଦରକାର ପଡୁଛେ ନା। ବୋଲେ ହେଟା ମାନେ ଦେଖ। ଏଛେନ୍ ଦେଖମା, ଲାଷ୍ଟ ଟାଇମ୍ ଭିତରେ ବହୁତ ଯାଇଥିଲା ଭ୍ୟୁ ବି। ଆଉ ବହୁତ ଡିମାଣ୍ଡ ବି ହେଇଥିଲା, ଷ୍ଟକ୍ ଆଉଟ୍ ବି ହେଇଥିଲା, ଏଟା ଫେର୍ ଆସିଛେ ନୂଆ। ଫେର୍ ଆସିଛେ, ଦେଖୁନ୍ ନୂଆ କଲେକ୍ସନ। ପୁରା ସେ ଫୁଲ୍ ଟିସୁ ଲେଖା ଲାଗବା, ଲେକିନ୍ ଦେଖୁନ୍ ଏଟା ଟେରାକୋଟାର ଯେନ୍ ଏଟା ବେଙ୍ଗଲୋରୀ ସିଲ୍କ ନାଇଁ ନା? ଆଇ ସବୁର ଫଟୋ ମାଗଲେ ଆଜ୍ଞା ନାଇଁ ଦେଇ ହେବାର। କାଁ ଲାଗି ମ୍ୟାରେଜ ସିଜନ ନା। ହଁ। ଫଟୋ ଇଛେନ୍ ଟିକେ ଦେଇ ନାଇଁ ହେବାର। ଯେତ୍କି ଭିଡ଼ ରହୁଛନ୍ ଯେ, ଯେତ୍କି ଇଟା କଲ୍ ଆଉଛେ ଯେ ଫଟୋ ହଁ, ଯେନ୍ଟା ଚଏସ୍ କରବେ ସେଥିରେ ଭିଡିଓ କଲିଂରେ ଦେଖେଇ ଦେଇ ପାରମି। ବାକି ଫଟୋଟା ତ ଦେଇ ଏଥିରେ ଟିକେ ଦେଇ ନାଇଁ ହେବାର। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇଟାର ପ୍ରାଇସ୍ ମାନେ କାଣା ରହେବା? 1600। ମାତ୍ର? ମାତ୍ର 1600। ପୁରା ଧମାକେଦାର ପ୍ରାଇସ୍‌ରେ ଦେଖୁନ୍, 1600 ଟଙ୍କାରେ ଦେଖୁନ୍, ଆପଣମାନେ ବିଶ୍ୱାସ ନାଇଁ କରି ଦେଖୁନ୍, ବେଙ୍ଗଲୋରୀ ଟିସୁ ଆପଣମାନେ ଘିନି ପାରବେ, ଯେନ୍ଟା କି ଆପଣମାନେ ପିନ୍ଧିଥିବେ ବେଲେ ଫୁଲ୍ ଟିସୁ ଲେଖା ଲାଗ୍ବା ସମ୍ବଲପୁରୀର। ଲେକିନ୍ ଦେଖୁନ୍ କେତେ କମ୍ ଦାମରେ ଯେନ୍ ମାନେ ଫୁଲ୍ ଟିସୁ ଏଫୋର୍ଡ କରି। ବହୁତ ଭ୍ୟୁ ଯାଇଥିଲା, ଯେତେ ଦେଖା ଯାଇଥିଲା ସବୁ ଷ୍ଟକ୍ ଆଉଟ୍ ହେଇଥିଲା। ସବୁ ଷ୍ଟକ୍ ହେଲା, ସବୁ ଯେତ୍କି ଭିଡିଓରେ ଦେଖେଇଛୁ ସବୁ ଭିଡିଓ ହିଁ ଭାଇରାଲ ହେଇଛେ। ଦେଖୁନ୍, ତାଙ୍କର ନିକି ନୂଆ ନୂଆ ଷ୍ଟକ୍ ଆସିଗଲାନ, ଯେହେତୁ ଆପଣ ଯେତ୍କି ଜଲ୍ଦି ହେବା ଭିଜିଟ୍ କରୁନ୍, କିନା ତ ଅନଲାଇନ୍ ବୁକିଂ କରୁନ୍। କେତେ ବଢ଼ିଆ ବଢ଼ିଆ କଲେକ୍ସନ ଲାଗୁଛେ। ସବୁ କଲେକ୍ସନ ଦେଖେଇଦେମା କଲର ଅପସନ ହିସାବରେ। କେତେ ବଢ଼ିଆ ବଢ଼ିଆ କଲେକ୍ସନ ଦେଖୁନ୍। ଫଟୋ ଦେଲେ ହେବା। ଆପଣ ଯେନ୍ଟା ଦେଖୁଛନ୍ ଏକ୍ଜାକ୍ଟ ହେନ୍ତା ହିଁ ବାହାରବା, ଆପଣଙ୍କୁ ଫଟୋ ନେବାର ହିଁ। ଯେନ୍ଟା କଲରଟା ଚଏସ୍ କରବେ ସେଥିରେ ଫଟୋଟା ଦେଇ ପାରମି ସେପାରେ। ସେପାରେ ସେଥିରେ ହିଁ ଫଟୋ ଦେଇ ହେବା। ଆଉ ଏଥିରେ ଫଟୋ ଦଉନ୍, ସେଥିରେ ଫଟୋ ଦଉନ୍, ଗ୍ରୁପ୍ ଫଟୋ ତ ବିଲକୁଲ ଦେଇ ନା ହୁଏ। କାଁ କରି ବେଲେ ହଜାର ହଜାର ଲୋକ ହ୍ୱାଟ୍ସଆପରେ ମେସେଜ କରୁଛନ୍, ସେଥିଲାଗି। ଏଟା ଦେଖନା 1600ର। 1600ର, ତାରପରେ ଦେଖମା। ଦେଖମା ପଞ୍ଚମ କଲିରେ। ପଞ୍ଚମ ପଲ୍ଲୀ। ଯେ ମୁଁ କହିଲି ଆପଣଙ୍କର ବେଙ୍ଗଲୀ ଟିସୁ। ଦେଖୁନ୍। ଏଟା ବେଙ୍ଗଲୀ ଟିସୁ। ହଁ। ପଞ୍ଚପଲ୍ଲୀରେ। ଏଟା ଗର୍ଜିୟସ୍ ଲାଗବା। ଦେଖୁନ୍, ଏତାର ବ୍ଲାଉଜ ପିସ୍ ବି ଏନ୍ତା ଆସବା ପ୍ରିଣ୍ଟରେ। ଗୁଟେ ଖୁଲିକି ଦେଖୁନ୍। ପଞ୍ଚମପଲ୍ଲୀ ଖୁଲିକିରି ଗୁଟେ ଦେଖା ହଉଛେ, ଆପଣଙ୍କୁ ଆଇଡିଆ ଦିଆ ହଉଛେ କେନ୍ତା ବାହାରବା ଭିତରେ ଏଟା ଯେ। କେତେ ବଢ଼ିଆ କଲରଟେ ଅଛେ। 2500 ଆସବା ଏଟା। ମାତ୍ର 2500 ଟଙ୍କା। ଦେଖୁନ୍, ପଞ୍ଚମପଲ୍ଲୀର ଟିସୁ। ଏଟା ଗୁଟେ ଦେଖୁନ୍, ରାମା ଗ୍ରୀନ କଲରରେ ଅଛେ। ବଢ଼ିଆ ଲାଗବା ଏଟା ବି। କେତେ ବଢ଼ିଆ ଲାଗୁଛେ ଦେଖୁନ୍ କଲର କମ୍ବିନେସନଟା। ଏଟା ହେଲା ତାର ଆଁଚଲ। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ, ପୁରା ଫୁଲ ଟିସୁ ଲେଖା ହିଁ ଲାଗୁଛେ। 2500 ଟଙ୍କା ଦେଖୁନ୍ ମାତ୍ର। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏହାନି ବହୁତ ଡିମାଣ୍ଡ ଆଉ ବହୁତ ଯେତ୍କି ତାର ମାନେ ଷ୍ଟକ୍ ଆସଲେ ବି ପୁରବାର ନାଇଁ ତାଙ୍କର ଦୁକାନକେ, ଆଉ ଯେତ୍କି ଜଲଦି ହେବା ଆସୁନ୍, ଆଉ ଷ୍ଟକ୍ କେତନି କେତେ ଆଭେଲେବଲ୍ ଅଛେ ଇହାଛିନି। ମ୍ୟାରେଜ ହଳଦୀ ଶାଢ଼ୀ ବି କରି ପାରବେ ଏଟା। ବେଷ୍ଟ କଲରଟେ ଅଛି, ବେଷ୍ଟ ହେବା ଦେଖୁନ୍। ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆର ବଡି ସାଇଡ୍ ଦେଖ, ହଳଦୀ ଶାଢ଼ୀ କଲେ ବି ଚଲବା। ହଳଦୀ ଶାଢ଼ୀ ବି କରବେ ବୋଲେ। ଏଟାର ପ୍ରାଇସ୍? ପାଞ୍ଚ ପିସ୍ ମିଲବା, ସେମ୍ କଲର। ସେମ୍ କଲରର ପାଞ୍ଚ ପିସ୍ ଅର୍ଡର କରଲେ ବି। ୟେଲୋରେ, ୟେଲୋରେ। ୟେଲୋରେ। ଏଟାର ପ୍ରାଇସିଂ କାଣା କହିଲେ କି? 2500। 2500, ସବୁ 2500 ଲେଖା ନା? 2500 ଏଟା। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଆପଣ ଘିନି ପାରବେ ଶିବାନୀ ମେହେର ନାନୀର ଦୁକାନରେ, ଯେନ୍ଟା ହଉଛେ ସମ୍ବଲପୁର ନନ୍ଦପଡ଼ାରେ। ଏଟା ଗୁଟେ ଦେଖୁନ୍ ନୂଆ ଡିଜାଇନରେ। ନୂଆ ଷ୍ଟାର୍ଟିଂ। ଏଟା ଦେଖୁନ୍ ତାର ଆଁଚଲ। ଆଁଚଲ ବି ଦେଖୁନ୍, ପୁରା ହେଭି ଆଁଚଲ ଲାଗୁଛେ। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଡିଜାଇନଟେ ଅଛେ, ସିଂହର ଡିଜାଇନଟେ। କେତେ ବଢ଼ିଆ କାମ ହେଇଛେ। ଏଟା ବି 2500ରେ? ଏଟା ବି 2500। ଆପଣ ଦେଖୁଛନ୍, ଏଟା ଜଙ୍ଗଲି ଶାଢ଼ୀ ଯେନ୍ ଦେଖିଥିଲା, ଏଟା ପ୍ୟାରଟ ଶାଢ଼ୀ। ସେଇ ପ୍ୟାଟର୍ନରେ। ଜଙ୍ଗଲି ଶାଢ଼ୀ ପ୍ୟାଟର୍ନ। ଜଙ୍ଗଲି ଶାଢ଼ୀର ଦେଖୁନ୍। ଜଙ୍ଗଲି ଶାଢ଼ୀ ତ ଆଉ ନା ଆସବା। ଏଟା ପ୍ୟାରଟ ଆସିଗଲା ତାର ବଦଲା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ପୁରା ମିଟୁ ଦେଖୁନ୍, ପୁରା 3Dରେ ଅଛି ମିଟୁ, କଲରଫୁଲ। ପୁରା ୟୁନିକ୍ ଲାଗବା ଏଇଟା ବି। ଦେଖୁନ୍। ବଡିଟା ଦେଖୁନ୍, ପ୍ୟାରଟର ମିଟୁର ଡିଜାଇନଟା ଅଛି ଦେଖୁନ୍। ଏଇଟା ବି 2500। ଏଇଟା ବି 2500 ଆସିଯିବା, ଫୁଲ ଟିସୁ। ତାରପରେ ଦେଖମା। କଲର ଅପସନ୍ ଏତାର। ପୁରା ସିଲଭର ଏନ୍ତା ଅଛି ଦେଖୁନ୍। ପୁରା ଦେଖୁନ୍, ପୁରା ଚମକ ଦେଖୁନ୍, ପୁରା ଅରିଜିନାଲ ସେ ଟିସୁ ଲେଖା ଯେନ୍ତା ଆସି ହେନ୍ତା ହିଁ ଆସୁଛେ। ଏଇଟା ବି 2500। ଏଇଟା ବି 2500 ଆସିଯିବା। ଆ ହେନ୍ତା ତ ବହୁତ ବି ହେନ ଅଛେ ଦେଖୁନ୍। ଦେଖୁନ୍, ଏଇଟା ହ୍ୟାଙ୍ଗିଂ ବି କରାହେଇଛେ, କେତନି କେତେ ଏଇଟା ସବୁ ତ ଦେଖାବାଟା ପସିବଲ ନାଇଁ, ଆପଣମାନେ ଆଇବେ ବେଲେ ନିଏ ନିଏ ଦେଖିପାରିବେ। ଦେଖୁନ୍, ଏକ ସେ ଏକ କଲେକ୍ସନ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଦିଶୁଛେ, ଏଇଟା ସବୁ ଲାଗିଛେ। ତାରପରେ ଦେଖମା। ଏଇଟା ବି ସେଇ ପଞ୍ଚମପଲ୍ଲୀ। ଏଇଟା ବି ଦେଖୁନ୍, ପଞ୍ଚମପଲ୍ଲୀ। ଏଇଟା ହେଲା ଆଁଚଲ। ପୁରା ଫୁଲ ଗ୍ଲେଜ୍ ଆସବା। ଫୁଲ ଗ୍ଲେଜ୍ ଆସବା, ବଡିଟା ବି ଦେଖୁନ୍, ବଢ଼ିଆ ଲାଗୁଛେ। ଏଇଟା ବି 2500 ଲେଖା। ଏଇଟା ବି 2500। ଏଇଟା ଗୋଟେ ଦେଖୁନ୍, ହାତୀ ଡିଜାଇନ ଅଛେ। ହାତୀ ଡିଜାଇନରେ ଅଛେ ଦେଖୁନ୍। ସବଟା ପର ବର୍ଡର ଅଛେ। ଜବରଦସ୍ତ ଦିଶୁଛେ। ସେମ୍ ପ୍ରାଇସ୍ 2500। ସେମ୍ ପ୍ରାଇସ୍ 2500 ଟଙ୍କାରେ ଆସିଯିବା। ଏଇଟା ଗୋଟେ ବି ଦେଖୁନ୍, ପଞ୍ଚମପଲ୍ଲୀ ଡିଜାଇନ। ତାରପରେ ଦେଖୁନ୍ ଏଇଟା ଗୋଟେ। ଏବେ ଦେଖମା କୋଣାର୍କରେ। କୋଣାର୍କ ଉପରେ। ଏନ୍ତା କି ବହୁତ ଡିମାଣ୍ଡ ଥିଲା, 2 ମାସ ପରୁ ଆସିଛି। 2 ମାସ ପରେ ଏଇଟା ଆସିଛି ଦେଖୁନ୍, କୋଣାର୍କର। ଆଉ ପ୍ରାଇସ୍ ବି ବହୁତ କମ୍ ଆସିଛି ଦେଖୁନ୍। ଯେନ୍ ଆମର ସମ୍ବଲପୁରୀରେ ଆସି ଦେଖୁନ୍, ଆମର ଏଇଟା ବେଙ୍ଗଲୋରୀ ଟିସୁରେ। ଟିସୁରେ ଆସିଗଲା ଦେଖୁନ୍, ଏଇଟା ହେଲା ଆଁଚଲ। ସେମ୍ ଡିଜାଇନ ଆସବା ପୁରା। ଆଁଚଲ। ଆର୍ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଲାଷ୍ଟ ଟାଇମ୍ 2500ରେ ଦେଖିଥିଲା, ଏଥର 2000। ଇହାନି 2000 ଟଙ୍କା ଅଛେ ଅଫର, ଇହାନି ରେଟ୍ କମି ଯାଇଛେ ଟିକେ। 2000 ଟଙ୍କା ମାତ୍ର ପଡ଼ବା ଦେଖୁନ୍। ପୁରା ଶାଢ଼ୀ ଦେଖୁନ୍। ଦେଖୁନ୍, ତାର ରାମା ଗ୍ରୀନ କଲର ବି। ଏଇଟା ବି 2000 ଟଙ୍କା ଲେଖା ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗ୍ବା ଆପଣ ବୁକିଂ କରୁନ୍। ଦେଖୁନ୍, ଏଇଟା ଗୋଟେ ଦେଖୁନ୍, ଗ୍ରୀନ କଲରରେ। 2000 ଟଙ୍କା ଲେଖା ଦେଖୁନ୍ ଏଇଟା। କେତେଟା କଲର ଅପସନ୍, ଯାହାକେ ଯେନ୍ କଲର ପସନ୍ଦ ଲାଗ୍ବା ଆପଣ ବୁକିଂ କରୁନ୍। ବହୁତଟେ ଆସିଛେ ଏଇଟା। କେତେ କେତେ ଷ୍ଟକ୍ ଆସିଯାଇଛେ। ଯେତ୍କି ଜଲଦି ହେବା। ଗ୍ରୀନ କଲରଟେ। ପିଙ୍କ କଲରଟା ବହୁତ ଡିମାଣ୍ଡ ଥିଲା ଏଇଟା ବି। ରିସେଣ୍ଟ ତ ଅଛି ପାଞ୍ଚ ପିସ୍। ଦେଖୁନ୍। କଲର ମାନେ ବହୁତଟେ ଅଛେ ସବୁ, ଯାହାକେ ଯେନ୍ କଲର ପସନ୍ଦ ଲାଗ୍ବା। ଏଇଟା ଗୋଟେ ଲାଇଟ୍ ପିଙ୍କରେ ବି ଅଛି। ପର୍ପଲରେ ବି ଅଛି, ବ୍ଲୁରେ ବି ଅଛି। ଯେନ୍ଟା କହେବେ ତାର ଗୁଟେ ହିଁ ଫୁଲ ଫଟୋ ଦେଇ ପାରମା। ଦେଖୁନ୍। ସବୁ ପ୍ରାଇସ୍ 2000 ନାଇଁ? ସେମ୍। ସବୁ ଯେନ୍ଟା ନେବେ ସେମ୍। ସେମ୍। 2000 ଲେଖା। କେତେ ବଢ଼ିଆ। ଆଉ ଏଦି କଲର ମାନେ ବି ଅଛି ତାର। ହଁ। ଦେଖୁଛନ୍। ଆଉ ଗୋଟେ ଦେଖମା ଟେରାକୋଟାରେ। ଟେରାକୋଟାରେ। ଜିନା ପାଟ ଡିଜାଇନ। ଜିନା ପାଟ ଡିଜାଇନରେ ଦେଖୁନ୍, ପାଟ ଶାଢ଼ୀ ଯେନ୍ ଆସି। ପୁରା ପିଓର ପାଟରେ ବି ତାର ଅଛି। ସେମ୍ ଡିଜାଇନଟା। ସେମ୍ ଡିଜାଇନ। ଜିନା ପାଟ ମଡେଲ ଦେଖୁନ୍, ଏଇଟା ଟିସୁରେ ଆସିଗଲା। ବେଙ୍ଗଲୋରୀ ଟିସୁରେ। ଦେଖୁନ୍। ଏଟା ହେଲା ଆଁଚଲ। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଧଡ଼ିରେ ବି ସପ୍ଟା ଡିଜାଇନ ଟାଇପର ଅଛେ, ବଢ଼ିଆ ଲାଗୁଛେ ବି। ଏଟାର ପ୍ରାଇସଟା କାଣା ଆସବା? ଏଟାର ପ୍ରାଇସ୍ ବି 2000। ଏଟାର ପ୍ରାଇସ୍ ବି 2000 ଟଙ୍କା ଆସିଯିବା। କୋଉ ରେଞ୍ଜରେ? ତାରପରେ? ଦେଖୁନ୍, ଏଟାର କଲର ଅପସନ୍। ଏଟାର ପ୍ରାଇସ୍ ବି ସେମ୍ 2000 କି? ସେମ୍ 2000। 2000 ଲେଖା ଦେଖୁନ୍। ଏଖନି କେତେ ଏକା ବେଙ୍ଗଲୋରୀ ଟି-ସାର୍ଟ ପୁରା ଯେତ୍କି ସାରା ଷ୍ଟକ୍ ଅଛେ, ଆପଣ ଭାବି ବି ନା ପାରେ, ହେନ୍ତା ଷ୍ଟକ୍ ଆଭେଲେବଲ୍ ଅଛେ। ପୁରା ସବୁ ନୂଆ ନୂଆ କଲର ମାନେ। କଲର ମାନେ ବି ଆଭେଲେବଲ୍ ଅଛେ। ଆଉ ଗୋଟେ ଆସିଛେ ସମ୍ବଲପୁରୀ ଡିଜାଇନରେ। ସମ୍ବଲପୁରୀ ଡିଜାଇନରେ। ସପ୍ତା ପର ଡିଜାଇନରେ ଦେଖୁନ୍। ଏଟା ସପ୍ଟା ଡିଜାଇନ ଆସିଲା, ଦେଖୁନ୍, ପଶାପାଲି ସପ୍ଟା। ପୁରା ଫୁଲ ବଡିରେ ପଶାପାଲି ଅଛେ ବୋଧେ। କେତେ ବଢ଼ିଆ ଲାଗୁଛେ, ହେଲା ଆଁଚଲ। ଆଁଚଲଟା ଫୁଲ ବଡିରେ ଏନ୍ତା ପାଇବେ, ଦେଖୁନ୍। ଏନ୍ତା ଆସବା। ତାର ପ୍ରାଇସ୍? 2500। 2500 ଟଙ୍କା ଆସିଯିବା। ଦେଖୁନ୍, ବହୁତ ବଢ଼ିଆ ଅଛେ, ଜବରଦସ୍ତ ଅଛେ। ମାତ୍ର 2500 ଟଙ୍କା। ଏଟାର ବି କଲର ସାରା ବହୁତ ସାରା ଆଭେଲେବଲ୍ ଅଛେ। ଦେଖୁନ୍। ଯେନ୍ ଯେନ୍ଟା ପସନ୍ଦ ଲାଗୁଛେ। କଲର ଉପରେ। ତାରପରେ ଦେଖମା। କଲର ଅପସନ୍, ବ୍ଲୁ କଲରଟା ତ। ବ୍ଲୁ କଲର ବି ଆଭେଲେବଲ୍ ଅଛେ। ସୁମତି କଲରଟା ଏଟା। ସୁମତି କଲର। ତାରପରେ ଏଟା ଗୋଟେ ଦେଖୁନ୍, କେତେ ବଢ଼ିଆ କଲେକ୍ସନ। ଏବେ ଦେଖମା ଆମର। କେତେ ବଢ଼ିଆ କଲେକ୍ସନ ଅଛେ, ଆଭେଲେବଲ୍ ଅଛେ। ଆଉ ଗୁଟେ ବି ଦେଖୁନ୍, ଇ ଯେ ନାନୀ ଯେନ୍ ପିନ୍ଧିଛନ୍, ଆପଣ ମାନେ ବହୁତ ଲୋକ କମେଣ୍ଟରେ ପଚାରସନ୍, ତାଙ୍କର ପିନ୍ଧଲା ଶାଢ଼ୀ କେତେ ବୋଲି। ଇ ଶାଢ଼ୀଟା ବି ଅଛେ ନା, ଆଭେଲେବଲ୍ ଅଛେ ନାଇଁ? ଆଭେଲେବଲ୍ ତ ନାଇଁ ନା, ଅର୍ଡର ହେଇଛେ, ଯେ ବି କହେବେ ମିଲିଯିବା। ବହୁତ ଜଲଦି ଆସିଯିବା। ଏତାର ପ୍ରାଇସିଂ କାଣା ରହବା? 8 ଦିନ ଭିତରେ 2000। 2000 ରହିଯିବା। ଦେଖୁନ୍, ଇ ଶାଢ଼ୀଟା ବି ଯଦି ଆପଣ ମାନେ ମଗାବାର ଲାଗି ଚାହୁଁଛନ୍, 2ରୁ 4 ଦିନ ଭିତରେ ପହଞ୍ଚିଯିବା, ଅର୍ଡର ହେଇସାରିଛେ। ଏଟା ଦେଖୁନ୍, ଏତାର ପ୍ରାଇସ୍ 2000 ଟଙ୍କା। ତାରପରେ କଲର ଅପସନ୍ ମାନେ ବି ପଲେଇ ଆଇବା। କଲର କମ୍ବିନେସନ ବି ତାରପରେ ଦେଖମା ଏଇ ସମ୍ବଲପୁରୀ କଟନ। ସମ୍ବଲପୁରୀ ଶାଢ଼ୀ ଦେଖମା ନାଇଁ? ହଁ। ମାନେ ଅଛନ୍, ବହୁତ ଦୁରିଆ ନୁ ଆଇଛନ୍ ବୋଲି ମୁଇଁ ଶୁନିଲି, ବୋଲି ତାଙ୍କୁ ଟିକେ ପଚରାମା। ତ ଆଜ୍ଞା, ଆପଣ କେନୁ ଆସିଥିଲେ? ଆମେ ବଲାଙ୍ଗୀର ଜିଲ୍ଲା ସଇଁତଲା। ସଇଁତଲାରୁ ଆସିଥିଲେ ଆପଣ। ଏବେ ଆମର ଭିଡିଓ ଦେଖିକି ଯାଇଥିଲେ ନାଇଁ? ଆପଣଙ୍କର ଭିଡିଓ ଦେଖିକରି ରେମୁଣ୍ଡା ଭିଲେଜ। ଦେଖୁନ୍, ଆଉ ବହୁତ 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 ଧନ୍ୟବାଦ। ଆଉ ଆଜିକା ଇ ଶାଢ଼ୀ ମାନେ ଦେଖିଲେ ବଢ଼ିଆ ପସନ୍ଦ ଲାଗୁଛେ କି ନି? ଭଲ ଲାଗୁଛେ। ରେଟ୍ ମାନେ କେନ୍ତା ରହୁଛେ? ରେଟ୍ ମାନେ ଚିପ୍ ରେଟ୍ ଅଛି, ବହୁତ ବଢ଼ିଆ ଲାଗୁଛେ। ଏତ୍କି ଦୁରିଆରୁ ଆବାର ପୁଷାବା ତ? ପୁଷାବା, ପୁଷାବା। ଦେଖୁନ୍, ଆପଣ ମାନେ ବି ଆସିକିରି ଏନ୍ତା ବସିକିରି ନେଇ ପାରବେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲେକ୍ସନ ମିଲୁଛେ। ଦେଖୁନ୍, କେତେ ବଢ଼ିଆ ଆରେଞ୍ଜମେଣ୍ଟ କରାହେଇଛେ। ତ ବହୁତ ବହୁତ ଧନ୍ୟବାଦ। ତାରପରେ ଦେଖମା ଏଇଟା। ଇହାନି ଦେଖମା ଆମେ ସମ୍ବଲପୁରୀ ନାଇଁ? ସମ୍ବଲପୁରୀ କଟନ। ସମ୍ବଲପୁରୀ କଟନ ଶାଢ଼ୀ ଯେନ୍ତା କମ୍ ରେଞ୍ଜରେ, ଯେନ୍ତା ଯେନ୍ତା ବିହାଘରିଆ ସିଜନରେ ଡିମାଣ୍ଡ ବେଶୀ ରହୁଛେ। ଦେଖୁନ୍, ଡବଲ ଧଡ଼ି ଶାଢ଼ୀ। ବ୍ୟବହାର ଦେବାର ଲାଗି। ଆଞ୍ଚଲ, ଆପଣ ଦେଖୁନ୍, ବ୍ୟବହାର ଦେବାର ଲାଗି ଦେଖୁନ୍ କେତେ ବଢ଼ିଆ ଅଛେ, ଡବଲ ଧଡ଼ି। ତାର ପ୍ରାଇସ୍? 2900, 2900। ମାତ୍ର? ମାତ୍ର 2900, ଡବଲ ଧଡ଼ି, ଯୁଡ଼ା ବି ଆସବା। କେତେ ବଢ଼ିଆ କଲର ଅଛେ ଦେଖୁନ୍, ମାତ୍ର 2900 ଟଙ୍କାରେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ, ଯୁଡ଼ା ଯୁଡ଼ା ବି ଆଭେଲେବଲ୍ ଅଛେ। ତାରପରେ ଦେଖୁନ୍, ଭାଇରାଲ ଡିଜାଇନ ଏଟା ଗୁଟେ। ବଡିରେ ସପ୍ତା ଅଛେ, ଦେଖୁନ୍ ଆଞ୍ଚଲଟା। ଏଟା ତାର ଆଞ୍ଚଲ। ଆଉ ବଡି। 2700 ଟଙ୍କା ମାତ୍ର ଆସବା। କେତେ? 2700। 2700 ଟଙ୍କା। ଦେଖୁନ୍, ମୁଇଁ 3400, 3500 କହେବେ କେଁ ବୋଧେ। ଦେଖୁନ୍, ମାତ୍ର 2700 ଟଙ୍କାରେ। ଆଉ ଗୋଟେ କଲର ଅପସନ ଅଛି। ଆଉ ଗୋଟେ କଲର ଅପସନ ଅଛି। ଏଟା ଦେଖୁନ୍, ବହୁତ ଭାଇରାଲ ଡିଜାଇନ ଏଟା। ସପ୍ତା ବି ଦେଖୁନ୍, ଥାଇ କରି ମାତ୍ର 2700 ଟଙ୍କାରେ ବେଲେ। ବହୁତ ଡିଜାଇନ, ଫାଷ୍ଟ ବୁକିଂ ଏଟା। ଏଟା ପହଲା ବୁକିଂ ହେସି। ଦେଖୁନ୍, ଭିଡିଓ ଦେଖାଲେ କି ପହଲା ବୁକିଂ ହେଇଯିବା। ଦେଖୁନ୍, ହେତ୍କି ତାର ମାନେ ଦେଖୁନ୍, ଆଉ ଯେନ୍ ଆସିଛନ୍ କଳାହାଣ୍ଡିରୁ ଦେଖୁନ୍, ଏଟା ଇହାନି କଳାହାଣ୍ଡି ବେଲେ, ସଇଁତଲାନୁ ଯେନ୍ ଆସିଛନ୍, ଦେଖୁନ୍ ସରି, କଳାହାଣ୍ଡିରୁ ବି ଆସିଛନ୍। କଳାହାଣ୍ଡିରୁ ଦୁଇ ଜଣ ଆଉ। ଓହୋ, ହେନ୍ତା କି? ଓହୋ, ଦୁଇ ଜଣ, ହଁ। ଏଇଟା ଦେଖୁନ୍, 2200 ଟଙ୍କା ମାତ୍ର। 2200 ଟଙ୍କା ମାତ୍ର। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଜବରଦସ୍ତ କଲେକ୍ସନ ଆପଣ ମାନେ ଘିନି ପାରବେ ଦେଖୁନ୍, ଶିବାନୀ ମେହେର ନାନୀ ଘର ଦୁକାନରୁ। ଏଇଟା ଗୋଟେ ଦେଖୁନ୍, ଲାଇଟ୍ କଲରରେ। Shining border. Shining border. ଏଟା ହେଲା ଆଞ୍ଚଲ। ଆଉ ବଡି। 2900 ମାତ୍ର। ମାତ୍ର 2900 ଟଙ୍କା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଲେଖା ଲାଗୁଛେ। ଦେଖୁନ୍, ପ୍ରାଇସ୍ ଏକଦମ ଚିପ୍ ପ୍ରାଇସ୍, 2900 ଟଙ୍କା ପୁରା ହୋଲସେଲ ପ୍ରାଇସ୍‌ରେ ଦେଖୁନ୍, ଆପଣ ମାନେ ଘିନି ପାରବେ ତାଙ୍କର ଦୁକାନରୁ। ଏଇଟା ବି ଦେଖୁନ୍, ଡବଲ ଧଡ଼ି। ବିହାଘରିଆ ଲାଗି ଯେନ୍ ମାନେ ଖୋଜୁଛନ୍ ଭଲ୍ ଭଲ୍ ଶାଢ଼ୀ ବହୁତ କମ୍ ଦାମରେ ବେଲେ ଏଇଟା ଗୋଟେ ତାଙ୍କର ଦୁକାନ, ବେଷ୍ଟ ଦୁକାନ। ଆସିକି ଘିନି ନେଇ ପାରବେ। 2700 ଟଙ୍କା। 2700। ଆଜିର ଭିଡିଓରେ ଆମେ ଖାଲି କମ୍ ଦାମିକିଆ ଶାଢ଼ୀ ଦେଖମା, ତାଙ୍କର ନେକ୍ସଟ ଭିଡିଓରେ ଯେନ୍ଟା ଆସବା ଟିକେ ଦେଖୁନ୍। 6000 ଭିତରେ ଦେଖୁନ୍। ଆଜିକା 6000 ଭିତରେ, ସେଟା 6000 ଉପରେ ସେ ଶାଢ଼ୀ ମାନେ ଦେଖା ହେବା ନେକ୍ସଟ ଭିଡିଓରେ। ଏଇଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍। ଫୁଲ ବଡି। ସବୁ ଗୁଟେ ଭିଡିଓରେ କଭର। 2300 ଆସବା। 2300 ଟଙ୍କା ଦେଖୁନ୍। ହଁ। ଚାରଟା ସପ୍ତା, ତିନଟା ସପ୍ତା ଅଛେ, ଦେଖୁନ୍, ଦେଖୁନ୍, ମାତ୍ର 2300 ଟଙ୍କା। 2300 ଟଙ୍କା ଆସବା। ଏଇଟା ଗୋଟେ ଦେଖୁନ୍। ଭିଡିଓ ଦେଖଲା ମାତ୍ରକେ ହିଁ ଜଲଦି ଆସବେ, ଷ୍ଟକ୍ ନା ତ ଆଉଟ ଅଫ ଷ୍ଟକ୍ ହେଇଯିବା। ହାଫ୍ ହାଫ୍‌ରେ ଅଛେ। ଏଇଟା ହେଲା ଆଞ୍ଚଲ। ଆଞ୍ଚଲ। ଆଉ ବଡିରେ ଦେଖୁନ୍, ବିହାଘରିଆ ଲାଗି ଦେବା ଥିବା ବେଲେ ଦେଖୁନ୍ କେତେ ବଢ଼ିଆ। 2500 ଟଙ୍କା ଆସବା। 2500? ହଁ, ମାତ୍ର। 2500 ଟଙ୍କାରେ ଦେଖୁନ୍ ମାତ୍ର କେତେ ବଢ଼ିଆ ଶାଢ଼ୀ। ତାରପରେ ଏଇଟା ଗୋଟେ ଦେଖୁନ୍, ଗ୍ରୀନରେ। ଗ୍ରୀନ ରେଡ୍ କମ୍ବିନେସନ ଅଛେ, ଧଡ଼ି ବି ଅଛେ, କେତେ ବଢ଼ିଆ ଫିନିସିଂ। ଏଇଟା ହେଲା ଆଞ୍ଚଲ। ଆଉ ବଡିରେ ଦେଖୁନ୍। ଏଇଟା ବି ଆସବା 2900। ଏଇଟା ବି 2900 ଟଙ୍କାରେ ଆସିଯିବା। ବେଷ୍ଟ ବେଷ୍ଟ କଲେକ୍ସନ ମାନେ ଦେଖୁନ୍, ଆପଣ ମାନେ ଘିନବାର ଲାଗି ପାଇବେ। ଏଇଟା ଗୋଟେ ଦେଖୁନ୍। ପୁରା ୟୁନିକ୍ ଲାଗବା। ୟୁନିକ୍ ଲାଗବା, ଅରେଞ୍ଜ କଲରର ଧଡ଼ି ଆଞ୍ଚଲ। ହଁ। ଏଟା ଆଞ୍ଚଲ। ଆଉ ବଡିରେ ଦେଖୁନ୍। କମ୍ ଏଜରେ ବି ପିନ୍ଧି ପାରବେ ଏଇଟା। କମ୍ ଏଜରେ। 3000 ଟଙ୍କା ମାତ୍ର। 3000 ଟଙ୍କା ମାତ୍ର। ଆଉ ଏଟା ଦେଖମା ରାମା ଗ୍ରୀନରେ। ରାମା ଗ୍ରୀନରେ ସପ୍ଟା ବାଲା ଶାଢ଼ୀ। ଦେଖୁନ୍, ସପ୍ଟା ବାଲା ଶାଢ଼ୀ। Viral design. ଏଟା ତ ଦେଖୁନ୍, ଆଞ୍ଚଲ ବି ଦେଖୁନ୍ ସପ୍ଟା ଅଛେ, ଆଉ ବଡି ସାରା ବି। 2700 ଟଙ୍କା ମାତ୍ର। 2700 ଟଙ୍କା ମାତ୍ର। ଦେଖୁନ୍, ଏଟା ବି ଦେଖୁନ୍ କେତେ କମ୍ ପ୍ରାଇସରେ କେତେ ବଢ଼ିଆ ଶାଢ଼ୀ, ବଡ଼ ଶାଢ଼ୀ ଲେଖା ଲାଗୁଛେ ଲେକିନ୍ ଦେଖୁନ୍, ପ୍ରାଇସିଂରେ ଏକଦମ ବେଷ୍ଟ ଅଛେ, ମାତ୍ର 2700 ଟଙ୍କା। ତାରପରେ ଦେଖମା। ଏଇଟା ଗୋଟେ ଦେଖମା। ଏତାର କଲର ଅପସନଟା। ଏଟା ଗୋଟେ ନୂଆ ଡିଜାଇନ ହେଇଛେ ନା, କଲର ଅପସନ? କଲର ଅପସନ ଏତାର, ହଁ, ନୂଆ ଡିଜାଇନଟା, କପଡ଼ା କ୍ୱାଲିଟି ବି ତାର ବଢ଼ିଆ ରହେବା। ବଢ଼ିଆ ରହେବା ଏତାର କପଡ଼ା କ୍ୱାଲିଟି ବି। ଆପଣମାନେ ଘିନି ପାରବେ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର, ଯେନ୍ଟା କି ସମ୍ବଲପୁର ନନ୍ଦପଡ଼ାରେ। ବଟରଫ୍ଲାଏ। ଆଉ ଯେନ୍ ଦେଖଉଛନ୍ ଶାଢ଼ୀ ହେଲେ ଶିବାନୀ ମେହେର ନାନୀ। ଆଉ ବହୁତ ଜଣାଶୁନା, ବହୁତ ଫେମସ ସମ୍ବଲପୁରୀ ଶାଢ଼ୀ ସେଲର ସମ୍ବଲପୁରର। ଏଟା ହେଲା ଆଞ୍ଚଲ। 2900 ଆସବା। ମାତ୍ର 2900 ଟଙ୍କାରେ ଦେଖୁନ୍ ବଟରଫ୍ଲାଏ ଡିଜାଇନର ସମ୍ବଲପୁରୀ ଶାଢ଼ୀ। ତାନୁ ଟିକେ ବେଶୀ ପ୍ରାଇସରେ ଦେଖମା। ତାନୁ ଟିକେ ଅପର ରେଞ୍ଜରେ ଦେଖାଯିବା, ଏଟା ତ ଦେଖା ହେଲା ଲୋ ରେଞ୍ଜର, ବିହାଘରିଆ ଲାଗି ଦେବାର ଥିବାର ଲାଗି। ଟିକେ ବେଶୀ ରେଞ୍ଜରେ। ତାନୁ ଟିକେ ହାଇ। ଦେଖୁନ୍, କେତେ ବଢ଼ିଆ କଲର ଦେଖୁନ୍, ପୁରା ଲାଇଟିଂ ଆସୁଛେ। ଦେଖୁନ୍, ଏଟା ତାର ଆଞ୍ଚଲ ଆସବା। ଆଞ୍ଚଲ। ଆଉ ବଡି ଦେଖୁନ୍, ଲାଇଟିଂ କଲରରେ ଅଛେ, କେତେ ପୁରା ଚମକୁଛେ ଶାଢ଼ୀ ଦେଖୁନ୍, ପାଟ ଶାଢ଼ୀ ଲେଖା ପୁରା ଚମକୁଛେ। ମାତ୍ର 4100 ଟଙ୍କା ଆସବା। 4100 with blouse piece, blouse piece ବି ଆସିଯିବା। ଦେଖୁନ୍, ମାତ୍ର 4100 ଟଙ୍କାରେ ଦେଖୁନ୍, କେଡ଼େ ବଡ଼ ଶାଢ଼ୀ ଲେଖା ଦିଶୁଛେ ଦେଖୁନ୍। କଲର ଅପସନ ପ୍ରାଇସିଂ ଦେଖୁନ୍, କଲର ଅପସନ ବି ତାର ଆଭେଲେବଲ ଅଛେ। ଗୋଟେ ଅଛି ଏଟା ପର୍ପଲ ଆଉ ଗ୍ରୀନ ମେହେନ୍ଦି କଲର। ମେହେନ୍ଦି କଲର ଦେଖୁନ୍, ପରଭା ଡିଜାଇନର ପାଟ ଶାଢ଼ୀ ବି ଦିଶୁଛେ ଦେଖୁନ୍। ନାଇଁ। ଏଟା ଗୋଟେ ଦେଖୁନ୍, ତାର କଲର ଅପସନ। ତାର କଲର ଅପସନ ଏଟା। ସେମ୍ ପ୍ରାଇସ୍ ତିନିଟାର। ଯାହାକି ଯେନ୍ ପ୍ରାଇସ୍ ରେଞ୍ଜରେ ପସନ୍ଦ ଲାଗୁଛେ, ଆପଣମାନେ ଏଟା ନେଇ ପାରବେ। ତାରପରେ ଦେଖମା। ଭାଇରାଲ ଡିଜାଇନଟେ ଏଟା ବି। ବହୁତ ବଢ଼ିଆ ଲାଗୁଛେ, ହେଲା ଆଞ୍ଚଲ। ଏଟା ଫୁଲ ବଡି ଆସବା। ଫୁଲ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ୱିଥ୍ ବ୍ଲାଉଜ ପିସ୍ ବି ଆସବା। ୱିଥ୍ ବ୍ଲାଉଜ ପିସ୍ ବି ଆସିଯିବା। 4100 ଟଙ୍କା ଆସବା। 4100 ଟଙ୍କା ଏଟା ବି। ଏଟା ଆସବା ତାର କଲର ଅପସନ ଦେଖୁନ୍। ଆଉ ଗୋଟେ ବି କଲର ଅପସନ ଅଛି। ଏଟା ଆଉ ଗୋଟେ ବି କଲର ଅପସନ ଆଭେଲେବଲ ଅଛି। ଯୁଡ଼ା ଯୁଡ଼ା ତିନି ତିନିଟା ବି ମାଗୁଛନ୍ ନା ମ୍ୟାରେଜ ଲାଗି। ସେଥିଲାଗି ଦେଖୁନ୍ କଲର ମାନେ ବି ବହୁତ ସାରା ମେଣ୍ଟେନ କରା ପଡୁଛେ। ଏଟା ଗୋଟେ ଦେଖୁନ୍। ସପ୍ଟା ଥିଲା ଶାଢ଼ୀ ଦେଖୁନ୍। ସପ୍ଟା ଥିଲା ଏଟା। ହରିଣ ଡିଜାଇନ ଅଛି, ଏଟା ହେଲା ଆଞ୍ଚଲ। ଏଟା ତାର ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। 5000 ଟଙ୍କା ଆସବା ମାତ୍ର। କେତେ? 5000 ଟଙ୍କା। ତାର କଲର ଅପସନ। ଏଟା ବି ଆସବା ତାର ରାମା ଗ୍ରୀନ କଲର ଅଛି। ଏଟା ବି ଆସବା ତାର କଲର। ତାର କଲର ଅପସନ। ଆଉ ଗୋଟେ ଦେଖମା। ତାରପରେ ଦେଖମା। କଲରଟେ ପୁରା ୟୁନିକ୍ ପ୍ୟାଟର୍ନଟେ ଦେଖୁନ୍। କେତେ ବଢ଼ିଆ ଲାଗୁଛେ। ଲାଇଟ୍ ଆଉ ବ୍ଲୁ କଲର କମ୍ବିନେସନ ଅଛି, ଏଟା ହେଲା ଆଞ୍ଚଲ। ଆଞ୍ଚଲ। ୱିଥ୍ ବ୍ଲାଉଜ ପିସ୍ ବି ଆସବା ଏଥିରେ। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ ବି। 4400 ଟଙ୍କା ମାତ୍ର। ଏକ ସେ ଏକ ଶାଢ଼ୀ, ଏକ ସେ ଏକ ବହୁତ ବଢ଼ିଆ ପ୍ରାଇସରେ ଦେଖୁନ୍, ଆପଣମାନେ ଘିନି ପାରବେ। ତାଜମହଲ ଟାଇପରେ ଅଛି। ନାଇଁ, ମନ୍ଦିର ଡିଜାଇନ ଅଛି। ଦେଖୁନ୍। ବହୁତ ବଢ଼ିଆ ଲାଗୁଛେ। ଏଟା ଦେଖୁନ୍ ଆଞ୍ଚଲ। ସାଇନିଂ ବର୍ଡର ଅଛି। ସାଇନିଂ ବର୍ଡରରେ ଆସବା। ମାତ୍ର 5000। ମାତ୍ର 5000 ଟଙ୍କାରେ ଦେଖୁନ୍, କେଡ଼େ ବଢ଼ିଆ ଲାଗୁଛେ ଶାଢ଼ୀଟା। ଇହାନି ବହୁତ ଲୋକ ଉଷାର ବର୍ଡର ବାଲା ପସନ୍ଦ ନା କରବା, କମ ଚଉଡ଼ା ବର୍ଡର ବାଲା, ହଁ, ସିଙ୍ଗଲ ବର୍ଡର ବାଲା ବହୁତ ଡିମାଣ୍ଡ କରୁଛନ୍, ସେଥିଲାଗି ବୋଲି ଦେଖୁନ୍ ଆପଣଙ୍କର ଲାଗି। ଏଟାର କଲର ଅପସନଟା ବି ଅଛି। ଏଇଟା। ଯାହା ଯେଟା ପସନ୍ଦ। ସେମ୍ ପ୍ରାଇସ୍, ସେଇ 4400। 4400 ଟଙ୍କା। ତାରପରେ ଦେଖମା। ତାରପରେ ଦେଖମା ୟେଲୋ ଗ୍ରୀନର ଗୋଟେ କଲେକ୍ସନ। ବହୁତ ବଢ଼ିଆ ଲାଗୁଛେ। ୟେଲୋ ଆଉ ଗ୍ରୀନର କମ୍ବିନେସନ ଅଛି। ବଡି ଆସବା ଏନ୍ତା। ଏଟା ତାର ଆଞ୍ଚଲ ଆସବା। ବ୍ଲାଉଜ ପିସ୍ ବି ଆଇବା, 3500 ଟଙ୍କା ମାତ୍ର। 3500 ଟଙ୍କା ନାଇଁ? ହଁ। ମାତ୍ର 3500 ଟଙ୍କାରେ ଦେଖୁନ୍ କଲେକ୍ସନଟା। ଆଉ ଗୋଟେ ଦେଖୁନ୍, ଏଟା ୟେଲୋ ଉପରେ। ୟେଲୋରେ ଏଟା କାଣା କାମ ହେଇଛେ କି ଜାନି? ମାଛ ଧଡ଼ିରେ ଅଛେ। ସିଲ୍କ ବର୍ଡର। ଛୋଟ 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 କାମ ଅଛେ, ହଁ। ଛୋଟ ଛୋଟ ପ୍ରିଣ୍ଟ, ପୁରା ଭରି ଭରି କାମ ହେଇଛେ। ଭରି ଭରି କାମ ହେଇଛେ। ଚଢ଼େଇ ଚୂଡ଼ା ଏନ୍ତା କରି ପୁରା ବଡି ସାରା କାମ ଅଛେ। ଦେଖୁନ୍ କେତେ ବଢ଼ିଆ ନୂଆ ଡିଜାଇନ ଟା ବି। ଦେଖୁନ୍, ଏଟା ଆଞ୍ଚଲ ବି ଦେଖୁନ୍। ବଢ଼ିଆ ଲାଗୁଛେ ବି। ନ୍ୟୁ କଲରଟା ବି। ମାଛ ଧଡ଼ି କଲରରେ ଅଛି। ବଢ଼ିଆ ଲାଗୁଛେ ଶାଢ଼ୀଟା ବି। ଏଟାର ପ୍ରାଇସ୍? 5300। ମାତ୍ର 5300ରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଏଇ ଶାଢ଼ୀଟା, ପୁରା ନୂଆ ଡିଜାଇନ। ଏଥିରେ ବ୍ଲାଉଜ ପିସ୍ ଆସିଯିବା। ତାରପରେ ଏଇଟା ଗୋଟେ ବି ଦେଖୁନ୍। ପୁରା ଫାଇନ୍ କ୍ୱାଲିଟିଟା। ପୁରା ଫାଇନ୍ କ୍ୱାଲିଟି ଦେଖୁନ୍, ଦେଖିଲେ ବି ଜଣା ପଡୁଛି କେତେ ଚିକନ ଲାଗୁଛେ ପୁରା। ସାଇନ୍ ଆସୁଛି କପଡ଼ାର ବି। ସାଇନ୍ ବି ଅଛେ ବଢ଼ିଆ, ପୁରା ଫାଇନ୍ କ୍ୱାଲିଟି ଯେନ୍ଟା ଏକ ନମ୍ବର ସୂତା, ଯେନ୍ଟା 120 ସୂତା। ଏଇଟା ହେଲା ଆଞ୍ଚଲ, ଏଇଟା ତାର ବ୍ଲାଉଜ ପିସ୍। ତ ଶୋ ହେଇଯାଉଛି ଦେଖୁନ୍। ଆଉ ବଡିଟା ବି ଦେଖୁନ୍ କେତେ ବଢ଼ିଆ ସପ୍ଟା ଡିଜାଇନ ଥାଇକରି। 5500 ଟଙ୍କା। ମାତ୍ର 5500 ଟଙ୍କାରେ ଦେଖୁନ୍ ପୁରା ଲାଟେଷ୍ଟ ଡିଜାଇନର ଶାଢ଼ୀ। ଏଇଟା ଗୋଟେ ଦେଖିଥିଲା ଫାର୍ଷ୍ଟ, ତାର କଲର ଅପସନ୍। କଲର ଅପସନ୍ ଏଟା ଦେଖୁନ୍, ରାମା ଗ୍ରୀନ। ରାମା ଗ୍ରୀନ କଲର ରେ ଅଛେ। ଆର ଧଡ଼ି ବି ଦେଖୁନ୍, ସିଲ୍କ ବର୍ଡର ରେ ଅଛେ। ଏଇଟା ଗୋଟେ ଦେଖୁନ୍। ମିଲନ ଡିଜାଇନ। ମିଲନ ଡିଜାଇନ ଦେଖୁନ୍, ସବୁ ଛୋଟ ଛୋଟ ସପ୍ତା ଥାଇକରି। ଏଟା ଫୁଲ ବଡି ଏନ୍ତା ଆସବା। ଏଟା ହେଲା ଦେଖୁନ୍ ଆଁଚଲ। ଆଁଚଲରେ ଦେଖୁନ୍। ଆର ଫୁଲ ବଡିରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ। 5000 ଟଙ୍କା ମାତ୍ର। ମାତ୍ର 5000 ଟଙ୍କାରେ। ଏଟା ବି ଗୋଟେ ଦେଖୁନ୍, କେତେ ସୁନ୍ଦର ଲାଗୁଛେ। ଏଟା ଦେଖୁନ୍ ଆଁଚଲ। ଆଁଚଲ। ଆଉ ବଡିରେ ଦେଖୁନ୍। 3400 ଟଙ୍କା ମାତ୍ର। 3400 ଟଙ୍କା। ହଁ। ତାରପରେ ଦେଖମା। ଏଟା ବି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଏଟା ବି। ମଲ୍ଟି କଲର ଅଛି, ଗୋଟେ ସାଇନିଂ ଆଉଛେ ଦେଖୁନ୍ ଏଟା। ୟୁନିକ୍ ପ୍ୟାଟର୍ନଟେ ପୁରା। ଆଁଚଲ ଦେଖୁନ୍ ଏଟା। ଆଉ ବଡି ଦେଖୁନ୍, ବହୁତ କମ ଦାମରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ଘିନି ପାରବେ ଏଟା ଦେଖୁନ୍। 3600 ଆସବା। ମାତ୍ର 3600 ଟଙ୍କା। ଦେଖୁନ୍ କେତେ ବଢ଼ିଆ କଲର କଣ୍ଟ୍ରାଷ୍ଟ, କେତେ ବଢ଼ିଆ କଲରରେ ଅଛେ, ୱିଥ୍ ବ୍ଲାଉଜ ପିସ୍, 3600 ଟଙ୍କା ମାତ୍ର। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ମିଲନ ଶାଢ଼ୀ। ମିଲନ ଶାଢ଼ୀଟେ ନୂଆ ଡିଜାଇନଟେ ଅଛେ, ମାଛ ଧଡ଼ିରେ ଅଛେ ଏଟା, ଗୋଟେ ଅଲଗ ଟାଇପର ଧଡ଼ି ଅଛେ। ଏଟା ହେଲା ଦେଖୁନ୍ ଆଁଚଲ, ବଢ଼ିଆ ଲାଗୁଛେ। ଏଟା ଫୁଲ। ଆଉ ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟା ଦାମ କେତେ ଆସବା? 5200 ଟଙ୍କା ଆସବା। 5000? 200। 5200 ଟଙ୍କାରେ ଦେଖୁନ୍, ଜବରଦସ୍ତ ଶାଢ଼ୀ। ତାରପରେ ଦେଖମା। ଏଇଟା ବି ଗୋଟେ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଉ ବଡିରେ ଦେଖୁନ୍। ଫୁଲ ବଡି ଏନ୍ତା ଆସବା। ଏଟା ଦେଖୁନ୍, କେତେ ବଢ଼ିଆ ଜବରଦସ୍ତ ଲାଗୁଛେ ଶାଢ଼ୀଟା, ପୁରା ନୂଆ ନୂଆ ଡିଜାଇନ। 4500 ଟଙ୍କା ମାତ୍ର। ମାତ୍ର 4500 ଟଙ୍କା। କଲେକ୍ସନ ତ ତାକର୍ନୁ କେତନି କେତେ ଥିସି, ଲେକିନ୍ ଆମେ ସବୁ ଭିଡିଓ ଗୁଟେ ଭିଡିଓରେ ସବୁ କଭର କରି ନା ପାରୁ, ଆମେ ହେଥିଲାଗି ଭିଡିଓ କେ ଭିଡିଓ ସବୁ ଦେଖାତେ ଯାଏସୁଁ। ଆଜିକା କମ୍ ଦାମିକିଆ ଶାଢ଼ୀ ଦେଖା ଯାଉଛେ, ନେକ୍ସଟ ଭିଡିଓ ଦେଖବେ ଦାମିକିଆ ଶାଢ଼ୀ ଦେଖାବା। ଦେଖମା। ବିହାଘରିଆ ସ୍ପେଶାଲ। ଏଟା ହେଲା ଦେଖୁନ୍ ଆଁଚଲ। ଆଁଚଲ। ଏଟା ଫୁଲ ବଡି ଆସବା, ମାଛ ଧଡ଼ି ଅଛି ଏଥିରେ ବି। ମାଛ ଧଡ଼ି ବି ଏଥି ଅଛି ଦେଖୁନ୍, ଧଡ଼ି କମ୍। 5000 ଟଙ୍କା ଆସବା। 5000 ଟଙ୍କା। ଦେଖୁନ୍ କେତେ ବଢ଼ିଆ, କେତେ ହେଭି ଡିଜାଇନ, ମାତ୍ର 5000 ଟଙ୍କାରେ। ଏଇଟା ଗୋଟେ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଫୁଲ ବଡି। ଫୁଲ। 4000 ଆସବା। 4000 ଟଙ୍କା ମାତ୍ର। କାଇଁଚି କଲର। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍, ପେପର ଧଡ଼ିରେ। ପେପର ବର୍ଡରର, ଏଇଟା ବି ବହୁତ ଡିମାଣ୍ଡ। ପେପର ବର୍ଡରର ନୂଆ ଡିଜାଇନ ମାନେ ଆସିଯାଇଛେ। କେତେ ବଢ଼ିଆ କଲରଫୁଲ, ପୁରା ବଡ଼ ଶାଢ଼ୀ ଲେଖା ପୁରା କାମ ହେଇଛେ ଦେଖୁନ୍। କାମ ବି କେତେ ବଢ଼ିଆ ହେଇଛେ, ପୁରା ଫାଇନ୍ ଅଛି। ଆଁଚଲ ଦେଖୁନ୍ କେତେ କଲର ମାନେ ଭରା ହେଇଛେ। ଆଉ ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ। 5300 ଟଙ୍କା। ମାତ୍ର 5300ରେ ଦେଖୁନ୍, ଏଟା ଯୋଉ ଧଡ଼ି ପଲେଇ ଆବା ତାର କିନି, କିଛି ନା ହେଲେ ବି 8-9 ହଜାର ଉପରେ ହେଇଯିବା ଦେଖୁନ୍। 8-9 ହଜାର ହବା। କପଡ଼ା ବି ହେନ୍ତା ଅଛି ତାର। କପଡ଼ା ବି ପୁରା ହେଭି କ୍ୱାଲିଟିର କପଡ଼ା। ଏଇଟା ଗୋଟେ ବି ଦେଖୁନ୍, ପୁରା ମଲ୍ଟି କଲରରେ। ମଲ୍ଟି କଲରର ଦେଖୁନ୍, ଧଡ଼ି। ଗମଲା ଡିଜାଇନ ଅଛି। ଏଟା ଦେଖୁନ୍ ଆଁଚଲ। ଆଁଚଲ। ଆଉ ବଡିରେ ଦେଖୁନ୍। ଫୁଲ ବଡିଟା ଏନ୍ତା ଆସବା। ଜବରଦସ୍ତ ଲାଗୁଛେ। 5000 ଟଙ୍କା ଅଛି ମାତ୍ର। 5000 ଟଙ୍କା ମାତ୍ର ଆସିଯିବା। ଆଁଚଲ, ଏଇଟା ବ୍ଲାଉଜ ପିସ୍ ତାର। ଏଇଟା ଗୋଟେ ବି ଦେଖୁନ୍, ଲକ୍ଷ୍ମୀ ପାଦ ଡିଜାଇନ। ଲକ୍ଷ୍ମୀ ପାଦ ଡିଜାଇନ। ଏଟା ହେଲା ଦେଖୁନ୍ ଆଁଚଲ। ଫୁଲ ବଡିରେ। ଫୁଲ ବଡିରେ ଏନ୍ତା ଆସବା ଦେଖୁନ୍ ଲକ୍ଷ୍ମୀ ପାଦ ଡିଜାଇନ। 4500 ଟଙ୍କା। 4500 ଟଙ୍କା ମାତ୍ର। ଏବେ ଥାନରଟା କେତେ ପିସ୍ ଦେଖମା? ଥାନର କଲେକ୍ସନ କିଛିଟା ଆପଣଙ୍କୁ ଦେଖାହେବା ଇହାଚିନି ପେପର ବର୍ଡର। କମ୍ କମ୍ ଦିଅ ନା ଦି ତିନି। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଥାନ ଡିଜାଇନ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଆଁଚଲଟା। ଫୁଲ ବଡିଟା ଏନ୍ତା ଆସବା। ଫୁଲ ବଡି ଦେଖୁନ୍, ବଡି ସାରା ଦେଖୁନ୍, ଏଟା ପୁରା କାମ ହେଇଛେ। 3100 ଟଙ୍କା ମାତ୍ର। 3100 ଟଙ୍କା ମାତ୍ର। ତାରପରେ ଏଇଟା ଗୋଟେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଏଟା ବି। 3400 ଟଙ୍କା ଆସବା ଏଟା। ଏଇଟା ଗୋଟେ ଦେଖୁନ୍। ତାରପରେ ନୂଆ ଡିଜାଇନଟେ। ନୂଆ ଡିଜାଇନ ଗୋଟେ ହେଇଛେ। ମକା ଡିଜାଇନ ହେଇଛେ। ଏଟା ଦେଖୁନ୍ ଆଁଚଲ, ଆଉ ଏଟା ତାର ବଡିଟା ଦେଖୁନ୍। ଏଟାର ପ୍ରାଇସ୍ କାଣା ରହେବା? କିଛି ଅଛି। 3000 ଟଙ୍କା ମାତ୍ର। ମାତ୍ର 3000 ଟଙ୍କା। ଦେଖୁନ୍, ପୁରା ନୂଆ ଡିଜାଇନର ପେପର ବର୍ଡର ଶାଢ଼ୀ। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ଟେରାକୋଟାର। କେତେ ରହେବା ପ୍ରାଇସ୍? 3600 ଟଙ୍କା ମାତ୍ର। 3600 ଟଙ୍କା ମାତ୍ର। ଦେଖୁନ୍, ଆଁଚଲ ବି ଅଛି। ଏଟା ଆଁଚଲ, ବ୍ଲାଉଜ ପିସ୍ ଦୁଇଟା ଆସିବା, ମାତ୍ର 3600 ଟଙ୍କା। ତାରପରେ ତାର କଲର ଅପସନଟା। କଲର ଅପସନ ବି ଅଛି। ଏଟା ତିନିଟା ଅଛି, ଦିଅ ନା। ତିନିଟା ଅଛି, ଦିଅ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଶାଢ଼ୀ ମାନେ ଆପଣମାନେ ଦେଖବାର୍ ଲାଗି ପାଇବେ। ଦେଖୁନ୍ କେତେ ସାରା ଷ୍ଟକ୍ ଆଭେଲେବଲ୍ ଅଛେ ଆପଣମାନେ। ଏଇଟା ଗୋଟେ ଦେଖୁନ୍। ଯେନ୍ତାଟା ଭାବିଛନ୍, ଏଇଟା ତ ଆଜିର ଭିଡ଼ିଓ ଖାଲି କମ୍ ଦାମିକା ଶାଢ଼ୀ ଦେଖୁଛେ, ନେକ୍ସଟ ଭିଡ଼ିଓରେ ଆପଣମାନେ ଦେଖିବେ ଆଉ ଗୋଟେ ଅଛି। କ୍ୱାଲିଟି ବାଲା ଶାଢ଼ୀ ଯେନ୍ଟା କି ଆସବା। ବୁଧବାର ଦିନ ହେଲା ଆଞ୍ଚଲ। ସେଲିବ୍ରିଟି ଚଏସ୍ ଏଇଟା ଦେଖୁନ୍। ପେପର ବର୍ଡର। 4400, ସରି, 3500। 3500 ଟଙ୍କା। ଦେଖୁନ୍, ଗୋଟେ ଫେସ୍‌ର ଡିଜାଇନଟେ ଫେର୍ କରାହେଇଛେ ଫୁଲ୍ ଭିତରେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ନୂଆ ଡିଜାଇନଟେ ଆସିଛେ। ନୂଆ ଡିଜାଇନଟେ, କଲର ବି ବଢ଼ିଆ ଲାଗୁଛେ ଦେଖୁନ୍। ଅରେଞ୍ଜ କଲରର ଧଡ଼ି ଆଞ୍ଚଲ। ଲାଇଟ୍ ରାମା ଗ୍ରୀନରେ ଅଛି। ଲାଇଟ୍ ରାମା ଗ୍ରୀନ କଲରରେ। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଜବରଦସ୍ତ ଲାଗୁଛେ। ଫୁଲ୍ ବଡି। ଆଉ ବଡିଟା ଦେଖୁନ୍। 3100 ଟଙ୍କା ମାତ୍ର। 3100 ଟଙ୍କା ମାତ୍ର। ତାର କଲର ଅପସନ୍ ଆସବା। ଏଇଟା ଦେଖୁନ୍, କପର ସଲଫେଟରେ ଅରେଞ୍ଜ। ଆଉ ଗୋଟେ ବ୍ଲାକ୍ ଆଉ ଗ୍ରୀନ ଦେଖୁନ୍। ସେମ୍ ଡିଜାଇନ, ସେମ୍ ପ୍ରାଇସ୍ ବି। ଏଇଟା ଗୋଟେ ଦେଖୁନ୍ ଲାଷ୍ଟ କଲେକ୍ସନ। ଆଜିର ଲାଷ୍ଟ କଲେକ୍ସନ, ଆଜିର ଭିଡ଼ିଓର କଲେକ୍ସନ ତ କେତେ କେତେ ଅଛେ, ଆମେ ସବୁ ଭିଡ଼ିଓରେ ନାଇଁ ଦେଖେଇ। ଏଇଟା ଗୋଟେ ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ପେପର ବର୍ଡରର। କଲସି ଡିଜାଇନଟା। କଲସି ଡିଜାଇନ। କପଡ଼ା ବି ଜବରଦସ୍ତ ଅଛି। ତାର ପ୍ରାଇସ୍? 4400 ଟଙ୍କା। 4400 ଟଙ୍କା ମାତ୍ର। ସରି, ଖାଲି 4000। ଖାଲି 4000 ଟଙ୍କା ଆସିଯିବା। ଦେଖୁନ୍ କେତେ ବଢ଼ିଆ ବଢ଼ିଆ କଲେକ୍ସନ। ତ ଆଜିର କଲେକ୍ସନ ତ ଏତ୍କି ଦେଖଲା, କାଁ କରି ବେଲେ ଆଜିକା ଭିଡ଼ିଓଟା ଆଉ ଲମ୍ବା କଲେ ଆପଣମାନେ ବୋର୍ ହେଇଯିବେ। ଦାମିକିଆ ଦାମିକିଆ ଶାଢ଼ୀ ଆମର ନେକ୍ସଟ ଭିଡ଼ିଓ ସେଟା ଦେଖବାର୍ ପାଇବେ। ତ ଆଜିର ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ବେଲେ ସବସ୍କ୍ରାଇବ୍ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡ଼ିଓ। ଜୟ ମା ସମଲେଇ।